ଆଜିକାଲି ଏନ୍ତା କୌଣସି ଲୋକ୍ ନାଇଁ ନା ଯେ ଯାର୍ ପାଖେ କି ଷ୍ଟେଟ୍ ବ୍ୟାଙ୍କର ପାସବୁକ୍ ନାଇଁ ନା ବୋଲି। ଆର୍ ଇ ପାସବୁକ୍ ଭିତରେ ଆପଣମାନେ ବିଭିନ୍ନ ପ୍ରକାର ସ୍କିମ୍‌ର ସୁବିଧା ମାନେ ପାଇ ପାରୁଛନ୍। ତ ଆଜି ମୁଇଁ ଆପଣକେ ବିଭିନ୍ନ ପ୍ରକାର କଥା, ଆମେ ବିଭିନ୍ନ ପ୍ରକାର ଯୋଜନା ବିଷୟରେ ଆଗଲି ଆମେ ଆପଣକେ ଷ୍ଟେଟ୍ ବ୍ୟାଙ୍କ ବିଷୟରେ କହିଥିଲୁ। ଆର୍ ସେ ଭିତରୁ ଦେଖନ୍, ଇଟା ଗୁଟେ ବହୁତ ବଡ଼ ସ୍କାମ୍ ଚାଲିଛେ। ଆର୍ ପ୍ରତ୍ୟେକ ଚାଷୀ ଭାଇମାନ ଠାନୁ ଆରମ୍ଭ କରିକରି ପ୍ରତ୍ୟେକ ଯେତେ ବି ଲୋକ ଅଛନ୍, ସମସ୍ତେ ଇଟା ନିହାତି ଜାଣିଥିବା ଦରକାର ହେ। କାଁ ଯେ ଦେଖନ୍, ଇ ଦୁନିଆ ଯେତ୍କି ଟେକ୍ନିକାଲ ବଢ଼ିତେ ଲଉଛେ, ସେତ୍କି ଠକାମିରେ ଶିକାର ହେବାକେ ଲାଗୁଛେ ଆଜ୍ଞା। ଯାହାକି ମୋର୍ ଦ୍ୱାରା, ମାନେ ମୋର୍ ଇ ଭଳିଆ ମତେ ଠକାମିରେ ଶିକାର ହେବାକେ ଯାଉଥିଲି, ଯାହାକି ବାଲ୍ ବାଲ୍ ବଞ୍ଚିଗଲି। ତ ତେଣୁକରି ଆପଣମାନକେ ଅନୁରୋଧ ଯେ ଆପଣମାନେ ଇ ଠକାମିର ଶିକାର ବଞ୍ଚବା ଆଗରୁ ନିହାତି ଇ ଭିଡ଼ିଓ ଟିକେ ଦେଖନ୍। କାଁ ଯେ ଇ ଜାଗାରେ ଥରେ ଆମର୍ ସୁନ୍ଦରଗଡ଼ର ଜଣେ ଆଜ୍ଞା ଇ ଭଳିଆ ପରିସ୍ଥିତି ହେଇଗଲେ, ତାଙ୍କର ଆକାଉଣ୍ଟ ବି ସବୁ ହ୍ୟାକ୍ ହେଇଗଲା। ତ ଆପଣ ଇ ଜାଗାରେ କେନ୍ତା ଠକାମିର ଶିକାରରୁ କେନ୍ତା ଆପଣମାନେ ବଞ୍ଚିଯିବେ, ସେ ବିଷୟରେ ମୁଇଁ ଆପଣକେ ଜଣାବି ଆଜ୍ଞା। ତାର୍ ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍‌କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଷ୍ଟେଟ୍ ବ୍ୟାଙ୍କରେ ଦେଖନ୍, ଇନେ ଆପଣକେ ବିଭିନ୍ନ ପ୍ରକାର ସୁବିଧା ମିଲୁଛେ, ଯେନ୍ତାକି ଆପଣ ବ୍ୟାଙ୍କିଂ ସୁବିଧା ଠାନୁ ଆରମ୍ଭ କରି ଆପଣଙ୍କର ନେଟ୍ ବ୍ୟାଙ୍କିଂ ଠାନୁ ଆରମ୍ଭ କରି ବିଭିନ୍ନ ପ୍ରକାର ସୁବିଧା ଆପଣମାନେ ପାଇପାରୁଛନ୍, ଯେନ୍ତାକି ଆପଣ ହୋମ୍ ଲୋନ୍ ଠାନୁ ଆରମ୍ଭ କରି କାର୍ ଲୋନ୍ ବି ଆପଣମାନେ ପାଇପାରୁଛନ୍, ଯେନ୍ତାକି ଘରେ ବସି ନିଜେ ଅନଲାଇନ୍‌ରେ ସବୁ ସୁବିଧା ହେଇପାରୁଛେ। ଆର୍ ଇ ସାଇବର ଆଟାକ୍ ମାନେ ଏନ୍ତା ହିସାବେ ଆଟାକ୍ କରୁଛନ୍ ଯେ ଆପଣ ଦେଖିଲେ ପୁରା ଦିମାଗ ଖରାପ ହେଇଯିବା, ହେନ୍ତା ପୁରା ଅସୁବିଧା କରିଦଉଛନ୍ ଇମାନେ, ଯେନ୍ଟାକି ଆମେ ସମସ୍ତେ ଇ ଜାଗାରେ ହଇରାଣ ହଉଛୁଁ। ପହଲା କରି ଆମେ ନଜର ପକାମା, ଯେନ୍ଟାକି ଆମେ ଷ୍ଟେଟ୍ ବ୍ୟାଙ୍କର ତାର୍ ହ୍ୟାକର ମାନେ କେନ୍ତା ଆପଣକେ ହ୍ୟାକ୍ କରୁଛନ୍, କେନ୍ତା ହିସାବେ ସ୍କାମ୍ କରୁଛନ୍। ତ ଆପଣ ଯଦି ଇ ଭିଡ଼ିଓ ଦେଖିଥିବେ ବୋଲେ ଆଗାମୀ ଦିନରେ ଆପଣକେ ଆର୍ କୌଣସି ଅସୁବିଧା ନାଇଁ ହୁଏ। କାଁ ଯେ ଇ ଭଳିଆ ସିଷ୍ଟମ୍ ଏବେ ମୋର୍ ସଙ୍ଗେ ବି ଘଟଲା ନା ବୋଲେ ଆପଣଙ୍କର ଲାଗି ଘଟବା ବୋଲି କୌଣସି ଗ୍ୟାରେଣ୍ଟି ନାଇଁ, ଆର୍ ଗ୍ୟାରେଣ୍ଟି ବି ଅଛି ବି। କାଁ ଯେ ଇମାନେ ଦିନକେ ଦିନ ଲୋକମାନଙ୍କର, ଆପଣ ଭାବୁଥିବେ ଆମର ତ ଖାତା ଅଛେ, ଆମେ କାଁ ଟେନସନ୍ ବ୍ୟାଙ୍କରେ ବୋଲି। ତ ଆଜ୍ଞା ଦେଖନ୍, ଆଜି ଡେଟ୍‌ରେ ହ୍ୱାଟ୍ସଅପ୍ ସମସ୍ତେ ଚଲଉଛନ୍, ଆର୍ ଇ ହ୍ୱାଟ୍ସଅପ୍‌ରେ ଆପଣ ବିଭିନ୍ନ ପ୍ରକାର ଠକାମିର ଶିକାର କରୁଛନ୍ ଆଜ୍ଞା। ତ ଆସନ୍, ମୁଇଁ ଆପଣକେ ମୋର ଯେନ୍ ହ୍ୱାଟ୍ସଅପ୍‌ରେ ଯେନ୍ ଟାଇପ୍‌ର ଠକାମି କରୁଥିଲେ ମତେ, ତ ମୁଇଁ ଆପଣକେ ଦେଖେଇ ଦଉଛେଁ, ଦେଖିଲା ପରେ ଆପଣ ଜାଣିପାରବେ। ମୋର ମେନ୍ ହ୍ୱାଟ୍ସଅପ୍ ନମ୍ବର, ଯେନ୍ଟାକି ମୋର 2 ନମ୍ବର ସିମ୍‌ରେ ଚଲାସି, ଆର୍ ବାକିଟା ଯେନ୍ ଦେଖନ୍, ଇ ଭଳିଆ ପଲେଇ ଆଉଛେ। ପହଲା ଇ ହ୍ୟାକର ମାନେ କାଁ କରୁଛନ୍ ନା, ଆପଣକେ SBI ବ୍ୟାଙ୍କର ଗୁଟେ ଷ୍ଟିକର ଲାଗୁଛେ, ଆପଣ ଭାବବେ ସତେ ମତେ ଷ୍ଟେଟ୍ ବ୍ୟାଙ୍କ ତରଫରୁ ଇଟା ନୋଟିସଟା ପଠେଇଛନ୍ ବୋଲିକରି, ଇ ଭଳିଆ ପଠଉଛନ୍। ଆର୍ ସେପାରେଟ୍ ଗୁଟେ ଗ୍ରୁପ୍ ବନେଇ ଦିଆଯାଉଛେ। ଇ ଗ୍ରୁପ୍ ଗୁଟେ ଆପଣମାନେ ଦେଖିପାରୁଥିବେ। ତ ଇନେ ଦେଖନ୍, ଇନେ ଯେନ୍ ଆମେ ଯେତେବେଳେ କ୍ଲିକ୍ କରୁଛୁଁ, ତାଙ୍କର ଇ ଭଳିଆ ପଲେଇ ଆଉଛେ। ତ ଆମେ ଇ ଭଳିଆ ଦେଖିଦେମା, ତାପରେ ତଲକେ ଟିକେ ପଲେଇ ଆସ୍ମା ଆଜ୍ଞା। ତଲକେ ଯେତେବେଳେ ଆମେ ପଲେଇ ଆଉଛୁଁ, ଦେଖନ୍, ଇନେ ଲେଖିଛେ ଆଜ୍ଞା, "Dear SBI value customer, kindly redeem your SBI reward point 7499 convert to cash, last date today, now redeem through SBI reward app install, claim your reward by cash in your account" ବୋଲି କହୁଛେ। ଆପଣକେ 7499 ଟଙ୍କାର ପଇସା ମିଲବା ବୋଲି କହୁଛେ, ଆର୍ ଇ ଭଳିଆ ଆପଣକେ ଫ୍ରଡ୍ କରାଯାଉଛେ। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଇନେ ଯେତେବେଲେ ଇ ଭଳିଆ ଫ୍ରଡ୍ କରି ଯାଉଛନ୍, ତାପରେ ଦେଖନ୍, "Thank you team SBI bank" ଲେଖୁଛେ ଆଜ୍ଞା। ପରେ ଦେଖନ୍, ଆପଣକେ ଇ ଭଳିଆ ଗୁଟେ ରିୱାର୍ଡ ବୋଲେ ପଲେଇ ଆଉଛେ, ଯେନ୍ଟାକି ଆପଣ ଆପ୍ଲିକେସନଟେ ଦଉଛେ। ମୁଇଁ ଇଟା ତାର୍ ନମ୍ବରଟା ଇନେ ହାଇଡ୍ କରିଦଉଛେ, କାଁ ଯେ ଇଟା ଜଣେ ଯେତେବେଲେ ମୁଇଁ ପଠେଇଥିଲା ପରେ ଦେଖନ୍, ମୁଇଁ ଯେନ୍ ନମ୍ବରଟା ହାଇଡ୍ କରିଦେଲା ପରେ ଦେଖନ୍, ଇନେ ତାର୍ ନମ୍ବରଟା ଅଲରେଡ଼ି ମୁଇଁ ଦେଖେଇ ବି ଦଉଛେ। ତ ଇନେ ପ୍ରକୃତରେ ଆଜ୍ଞା ଦେଖନ୍, ଇ ଯେନ୍ ଆପ୍‌ଟା ହଉଛେ, ଇଟା ଭୁଲରେ ବି ଆପଣମାନେ ଇନଷ୍ଟଲ୍ ନାଇଁ କରବେ। ଇନଷ୍ଟଲ୍ କଲେ ବୋଲେ ଆପଣମାନେ ଇନେ ହଇରାଣ ହେବେ ଆଜ୍ଞା। ଇ କଥା ଗୁଟେ ବି ମନେ ରଖିଥନ୍, କାଁ ଯେ ଯଦି ନାଇଁ ହେଲେ ଆପଣମାନେ ଆଗାମୀ ଦିନରେ ବହୁତ ପ୍ରକାର ହଇରାଣ ହେବାକେ ଯାଉଛନ୍। ତ ଇନେ ଯେନ୍ତେବେଲେ ଇ SMSଟା ଆଇଛେ, ଇ ନମ୍ବରକେ ବି ଯେନ୍ ପଠେଇଥିଲା, ମୁଇଁ ସାଙ୍ଗେ ସାଙ୍ଗେ କଲ୍ କରିଥିଲି, "ଭାଇ, ତମେ କାଁ କାଜେ ଇଟା ପଠେଇଛ?" ବୋଲିକରି। ତ ସେ ମତେ ଉତ୍ତର ଦେଲା ସାଙ୍ଗେ ସାଙ୍ଗେ ଯେ, "ଭାଇ, ମୁଇଁ ଇ ଭଳିଆ ନାଇଁ ପଠାବା, କେବଳ ମୋର୍ ନମ୍ବର ବି ହ୍ୟାକ୍ ହେଇଯାଇଛେ, ହ୍ୟାକ୍ ହେଇକରି ଯେନ୍ଟାକି ଇ ଭଳିଆ ମତେ ସିଷ୍ଟମ୍ ଦେଖଉଛେ, ଯାର୍ ଦ୍ୱାରା ଦେଖନ୍ ଏତ୍କି ଗୁଡ଼ା ଲୋକର୍ ନମ୍ବର ମାନେ ଯେନ୍ଟାକି ହ୍ୟାକ୍ ହେଇଯାଇଛେ, ମାନେ ଇମାନକେ ସମସ୍ତଙ୍କେ ଗ୍ରୁପ୍‌ରେ ଆଡ଼୍ କରିଦେଇଛନ୍ ଆଜ୍ଞା।" ଇ ଭଳିଆ କରିଦେଇଛନ୍, ଆର୍ ଆପଣ ବି ଇ ଜାଗାରେ ହଇରାଣ ପଡ଼ବେ। ତ ତେଣୁକରି ଆପଣମାନକେ ଅନୁରୋଧ ଯେ ଆପଣମାନେ ଭୁଲରେ ବି ଇ ଭଳିଆ ଆପ୍‌ଟାକେ ଇନଷ୍ଟଲ୍ ନାଇଁ କରବେ। ଯଦି ବି କରୁଛନ୍ ବୋଲେ ଆପଣ ତ ମୋବାଇଲ୍ ହ୍ୟାକ୍ ହେଇଯିବା, ହ୍ୱାଟ୍ସଅପ୍ ବି ହ୍ୟାକ୍ ହେଇଯିବା, ଆର୍ ଆପଣ ଆକାଉଣ୍ଟ ବି ସାଙ୍ଗେ ସାଙ୍ଗେ ହ୍ୟାକ୍ କରିଦେବେ ଆଜ୍ଞା। ତ ସେଥିଲାଗି ଆପଣମାନେ ଯେତେ ବି ଅଛନ୍, ଦେଖୁଛନ୍, ଭୁଲରେ ବି ଇ ଭଳିଆ ଜାଗାରେ ଆପଣମାନେ ହାତ ନାଇଁ ମାରବେ, ହାତ ମାରଲେ ଆପଣ ଏକା ହଇରାଣ ହେବେ। ତ ତେଣୁକରି ମୋର୍ ଯେତେ ବି ସବସ୍କ୍ରାଇବର ଭାଇ ବହେନ ଅଛନ୍, ମୁଇଁ କାଲି ଆପଣଙ୍କୁ ବତେଇଥିଲି PM କିଷାନ ବିଷୟରେ, ଆଜି ଆମର୍ ସଙ୍ଗେ ସାଙ୍ଘାତିକ ଖବର ଆସିଗଲା, ଯେନ୍ଟାକି ଷ୍ଟେଟ୍ ବ୍ୟାଙ୍କ ବିଷୟରେ। ଇ ଷ୍ଟେଟ୍ ବ୍ୟାଙ୍କରେ ଆଜ୍ଞା ଦେଖନ୍, ଇ ଭଳିଆ ପଠାଯାଉଛେ। କିନ୍ତୁ ପ୍ରକୃତ କଥା ହେଲା, ଇ ଯେନ୍ ଷ୍ଟେଟ୍ ବ୍ୟାଙ୍କର ଖାତା ଆଜ୍ଞା, ଆମେ ଷ୍ଟେଟ୍ ବ୍ୟାଙ୍କ ଅଫିସ୍ ସହିତ ମୁଇଁ ଯେତେବେଲେ ଯୋଗାଯୋଗ କରୁଛୁଁ, ତ ଷ୍ଟେଟ୍ ବ୍ୟାଙ୍କ କହୁଛନ୍ ଯେ ଆମେ କୌଣସି ଇଟା ନାଇଁ କରା ବୋଲି। ଇ ଭଳିଆ ସ୍କାମ୍ ଚାଲିଛେ। ତ ତେଣୁକରି ଇ ଭଳିଆ ଆପ୍କେ ଭୁଲରେ ବି ଇନଷ୍ଟଲ୍ ନାଇଁ କରବେ। ଯଦି ବି ଇନଷ୍ଟଲ୍ କରୁଛନ୍, ଆପଣଙ୍କର ସାଙ୍ଗେ ସାଙ୍ଗେ ମୋବାଇଲଟା ହ୍ୟାକ୍ ହେଇଯିବା, ଆର୍ ଆପଣ ନିଜେ ହ୍ୱାଟ୍ସଆପ୍କେ ଚଲେଇ ନାଇଁ ପାରନ୍। ସାଙ୍ଗେ ସାଙ୍ଗେ ସେ ଯେନ୍ ମାନେ ହ୍ୟାକ୍ କରିଥିବେ, ସେମାନେ ଆପଣଙ୍କ ହ୍ୱାଟ୍ସଆପ୍କେ ଚଲାବେ ଆର୍ ଅଲଗା ଲୋକର ପାଖକେ SMSଟା ପଠାବେ। ତ ସେଥିର୍ଲାଗି ମୁଇଁ ଏବେ ଆପଣଙ୍କର ସାମ୍ନାରେ ଗ୍ରୁପ୍କେ ଡିଲିଟ୍ କରିଦଉଛେ ଆଜ୍ଞା। ଦେଖନ୍, ଇ ଭଳିଆ ମୁଇଁ ସାଙ୍ଗେ ସାଙ୍ଗେ ଡିଲିଟ୍ କଲି। ଆର୍ ସାଙ୍ଗେ ସାଙ୍ଗେ ଏନ୍ତା ଗ୍ରୁପ୍ ଯଦି ଆସୁଥିବା ବେଲେ ସାଙ୍ଗେ ସାଙ୍ଗେ ଆପଣମାନେ ଅନଇନଷ୍ଟଲ୍ କରିଦେବେ ଆର୍ ବ୍ଲକ୍ ମାରିଦେବେ। ବ୍ଲକ୍ ମାରିଦେଲା ପରେ ଆପଣଙ୍କର କୌଣସି ଅସୁବିଧା ନାଇଁ ହୁଏ। ଆଶା କରୁଛେଁ ଆପଣମାନେ ସବୁ ବୁଝି ସାରିଥିବେ। ଆଗାମୀ ଦିନରେ ଟିକେ ସତର୍କ ରହନ୍, ହ୍ୱାଟ୍ସଆପ୍ ଚଲାଲା ବେଲେ ଟିକେ ସାବଧାନ ରହନ୍। ଯେକୌଣସି ମେସେଜ୍ ଆଇଲେ ଆପଣ 100-200 ବାର ଚିନ୍ତା କରନ୍। ବ୍ୟାଙ୍କ ବିଷୟରେ ହଉ କି ଯେକୌଣସି ବିଷୟରେ ହଉଛେ ବୋଇଲେ ଆପଣ ଥରେ ଦୁଇଥର ଆପଣ ଚିହ୍ନା ପରିଚୟ ଲୋକ ବୁଝନ୍, ତାପରେ ଯାଇକି ଆପଣମାନେ ଲିଙ୍କକେ କ୍ଲିକ୍ କରନ୍ ଆଜ୍ଞା। ଆଗଲି ଆମେ ଲିଙ୍କରେ କ୍ଲିକ୍ ହଉଥିଲା, ଦେଖନ୍ ଏବେ ଆପ୍ ମାନେ ପଠଉଛନ୍, ସେ ଆପ୍ ମାନେ ଇନଷ୍ଟଲ୍ କଲା ପରେ ସାଙ୍ଗେ ସାଙ୍ଗେ ଆପଣଙ୍କର ମୋବାଇଲ ମାନେ ହ୍ୟାକ୍ ହେଇଯାଉଛେ। ତ ତେଣୁକରି ଆପଣ ଯେତେ ବି ଦେଖୁଛନ୍ ଆମର ଦର୍ଶକ ବନ୍ଧୁ, ସବକେ ମୋର ଅନୁରୋଧ ଯେ ଇ ଭଳିଆ ଜାଗା ମାନକେ ଆପଣମାନେ ଭୁଲରେ ବି କ୍ଲିକ୍ ନାଇଁ କରନ୍। ଭିଡ଼ିଓ ଯଦି ଭଲ୍ ଲାଗିଥିବା, ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ। ପହଲା କରି ଦେଖୁଥିଲେ ନିଜ ସାଙ୍ଗସାଥି ମାନକେ ବି ସେୟାର କରିଦିଅନ୍, ସେମାନେ ବି ଭିଡ଼ିଓ ଦେଖିକରି ସବୁ କିଛି ଶିଖି ପାରବେ ଆର୍ ଜାଣି ପାରବେ ଆର୍ ସତର୍କ ବି ହେଇପାରବେ।